ହ୍ୟାଲୋ ଦୋସ୍ତୋ, ସମକୁ ଜୁହାର ଆଉ ସ୍ୱାଗତ ଆମର ରେମଣ୍ଡା ଭିଲେଜ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଗୁଟେ ଫ୍ରେଶ୍ ଆଉ ନୂଆ ଭିଡ଼ିଓକେ ସମକୁ ସ୍ୱାଗତ। ଆଜି ଆମେ ପହଞ୍ଚିଛୁ ହୀରାକୁଦ ଡ୍ୟାମ୍‌କେ। ଆଜ୍ ପହଲା ଥର ବନ୍ୟା ଜଲ ନିଷ୍କାସନ କରିଛନ୍ 2022ର, ପାଞ୍ଚଟା ଗେଟ୍ ଖୁଲବେ। ତ ଚାଲୁନ୍, ଭିଡ଼ିଓକେ ବିନା ଡେର୍ କରିକି ଷ୍ଟାର୍ଟ କର୍ମା। ଗେଟ୍ ମାନେ ତ ଖୁଲି ସାରଲେନ, ପାଏନ୍ ଆସଲାନ। 5-10 ମିନିଟ୍ ହଉଥିବା ଗେଟ୍ ଖୁଲା ହେଇଛେ, ଦେଖିପାରୁଥିବେ କେତେ ପାଏନ୍ ହେଲାନ। ଆର୍ 10-15 ମିନିଟ୍ ଗଲେ ଇଟା ସବୁ ପେକ୍ ହେଇଯିବା ପାଏନ୍। ଜଷ୍ଟ ଖୁଲା ହେଇଛେ ଟିକେ, 5-10 ମିନିଟ୍ ଦେଖିପାରୁଥିବେ କେତେ ପାଏନ୍ ହେଇଛେ ଯେ। ପାଞ୍ଚଟା ଗେଟ୍ ଖୁଲବାର ଥିଲା, ଖୁଲଲେନ ବାଗିର୍ ଲାଗୁଛେ। ଦୁଇ ତିନିଟା ଗେଟ୍ ତ ପୁରା କ୍ଲିୟର୍ ଜନା ନାଇଁ ଯିବାର। ପାସ୍କେ ଯାଇଥିଲେ ପୁରା ଭଲ୍ ଭାବେ ଦେଖେଇ ଦେଇଥିତି, କାଁ କରବା, ଏଲାଉ ନାଇନ ପାସ୍କେ ଯାଇକରି ଭିଡ଼ିଓ କରବାର୍ ଲାଗି। ଭିଡ଼ିଓ କାଣା, କାହାକୁ ଇହାନି ଭିତରକେ ଏଲାଉ ନାଇଁ କରବାର୍। ଇହାନି ଦେଖୁନ୍, ଦେଖୁଥିବେ, ଇହାନ କମ୍ ପାଏନ୍ ଥିଲା, ଇହାନି କେତେ ପାଏନ୍ ହେଇଗଲାନ ଇ ଜାଗାନୁ ଦେଖିପାରୁଥିବେ। ଆର୍ ଘାଏ ଅଟକି ଦେଖେଇ ଦଉଛେଁ କେତେ ପାଏନ୍ ହେଇଯିବା ଯେ। ଆଜି ମୌସମ ବି ବଢ଼ିଆ ଅଛେ, ବହୁତ ଲୋକ୍ ଦେଖି ଆଇଛନ୍, ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ। ଆଜ୍ ପାଏନ୍ ପୁନା କିଛି ନାଇଁ ବର୍ଷିବାର, ମୌସମ ବଢ଼ିଆ ଅଛେ, ବହୁତ ଲୋକ୍ ଅଛନ୍ ଦେଖବାର୍ ଲାଗି। ଇହାନି ଦେଖୁପାରୁଥିବେ, ଇନ କେତେ ଖାଲି ଥିଲା ଜାଗା, ଇହାନି କେତେ ପାଏନ୍ ଭରି ଗଲାନ ଇଆନୁ ଯେ। ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ବତଉନ୍, ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ପହଲା ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆପଣ ବହୁତ ଲୋକ୍ ଦେଖୁଛନ୍ ନା ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ କରୁନ୍ ଆମର୍ ଚ୍ୟାନେଲ୍‌କେ। ବହୁତ ସ୍ପିଡ଼ରେ ପାଏନ୍ ବଢ଼ୁଛେ। ସାୟଦ୍ ପାଞ୍ଚଟା ଗେଟ୍ ଖୁଲି ସାରଲେନ, ସେଥିଲାଗି ବୋଲି ବହୁତ ଜଲ୍ଦି ଜଲ୍ଦି ପାଏନ୍ ବଢ଼ିଗଲାନ। ଇହାନି ଏ ଜାଗାନୁ ଦେଖୁଥିବ ପୁରା ଶୁଖା ଥିଲା, ଇହାନି ପୁରା ପାଏନ୍ ଭର୍ତ୍ତି ହେଇଗଲାନ। ବହୁତ ବଢ଼ିଆ ଲାଗୁଛେ। ଫାର୍ଷ୍ଟ ଟାଇମ୍ ଇଟା ଆସିକି ଇ ଜାଗାନୁ ଦେଖୁଛେ ଗେଟ୍ ଖୁଲଲା ଟାଇମ୍‌ର। ବାକି ଟାଇମ୍‌ରେ ତ ଆମେ ଦେଖିଛୁ ଗେଟ୍ ଖୁଲା ଥିସି 40-45ଟା ବି। ଏଥର ପହଲା ଥର କରି ଖୁଲଲେ ପାଞ୍ଚଟା ଗେଟ୍ 2022ର। ଆଜ୍ ହେଲା 18 ଜୁଲାଇ। ଦେଖିପାରୁଥିବେ, ପାଞ୍ଚଟା ଗେଟ୍ ଖୁଲି ସାରଲେନ, ୟାନି ଫୁଲ୍ କେପାସିଟିରେ ପାଏନ୍ ଯାଉଛେ। ନଦୀ ପୁରା ଶୁଖା ଥିଲା, ଇହାଚିନି ପୁରା ପେକ୍ ହେଇଗଲାନ। ଇହାନି ପୁରା ଏ ଜାଗାରେ କିଛି ଜନା ନାଇଁ, ତ ଖାଲି ଘାସ ଜନା ଯାଉଥିଲା। ଇହାନି ଦେଖିପାରୁଥିବେ କେତେ ପାଏନ୍ ଅଛେ ଯେ, କ୍ୟାମେରାରେ ଭଲ ଭାବେ ଜନା ନାଇଁ ପଡୁଥିବା, ଲେକିନ୍ ପୁରା ପାଏନ୍ ହେଇଗଲାନ ଇହାନି। ପୁରା ବାଦଲ ବାଗି ଦିଶୁଛେ, ଦେଖିପାରୁଥିବେ। ହେଟା ହେଲା ଡେକ୍‌ର ଗେଟ୍‌ରେ ପାଏନ୍ ବାହାରୁଛେ। ପାଞ୍ଚଟା ଗେଟ୍ ଖୁଲି ସାରଲେନ। ବହୁତ ସ୍ପିଡ଼ରେ ପାଏନ୍ ଯାଉଛେ, ବହୁତ ବଢ଼ିଆ ଲାଗୁଛେ ଆଉ ବହୁତ ଏନ୍ଜୟ କରୁଛେ ଇହାନି। ଦେଖିପାରୁଥିବେ କେତନି କେତେ ଭିଡ଼ ହେଇଛନ୍ ଦେଖବାର୍ ଲାଗି, ସବ୍ ବାହାରେ ଦେଖୁଛନ୍। ସେଟା ଗୁଟେ ସାଇଡ଼୍‌ରେ ଦେଖୁଥିଲା, ଏଟା ଗୁଟେ ସାଇଡ଼୍‌ରେ ଦେଖିପାରୁଥିବେ। ପାଏନ୍ ଇ ଜାଗାନୁ ପୁରା ଇହାନି ଖାଲି ଥିଲା, ଇହାନି ପୁରା ପେକ୍ ହେଇଗଲାନ। ଏ ଜାଗାନୁ କିଛି ଟାଇମ୍ ଆଗରୁ ଘାସ ମାନେ ଦିଶୁଥିଲା, ଇହାନି ଦେଖିପାରୁଥିବେ କେତେ ପାଏନ୍ ଅଛେ ଯେ। ସେଟାର ହେଲା ଗେଟ୍, ସେ ଗେଟ୍ ବାଟୁ ହେଇକରି ପାଏନ୍ ବାହାରୁଛେ। ଏଟା ଗୁଟେ ଦୁସରା ଆଙ୍ଗେଲରେ ଦେଖ, ଫେର୍ ଗୁଟେ ସୁଟ୍ କଲି। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ବତଉନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍‌କେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।